ହେ ମାଇ ୟୁଟ୍ୟୁବ୍ ଫ୍ୟାମିଲି, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଦେଖୁନ୍, ଏଇଟା ଆମର୍ ଗାଁରେ ଆଜି ଗୁଟେ ଫଙ୍କସନ୍ ଚାଲିଛେ। ମୋର୍ ନିଜର୍ ଝିଆରୀ, ତାଙ୍କର୍ ବାର୍ଥଡେ ଏଇଟା ଅଛି, ଫାର୍ଷ୍ଟ ବାର୍ଥଡେ। ତ ଏଇଟା ଆମେ ସମସ୍ତେ ପନିପରିବା କଟାକୁଟି କରୁଛୁଁ। ଏଇଟା ରନ୍ଧାର ସବୁ ସାମାନ ଦିଆ ହେଇଛେ, ସେମାନେ ରନ୍ଧା ରନ୍ଧି ଷ୍ଟାର୍ଟ କଲେନ। କାଣା ତ ବସେଇ ବି ସାରିଲେନ, ରନ୍ଧା ରନ୍ଧି ଚାଲିଛେ। ଆର୍ ଇଫାଲେ ଏଇଟା ଡେକୋରେସନ୍ ଚାଲିଛେ, ଡେକୋରେସନ୍ର ସବୁ ଆରେଞ୍ଜମେଣ୍ଟ ଚାଲିଛେ। ବର୍ଷା ପାଗ ଟିକେ କରିଛେ ତ ରାତିରେ କିଛି ବି ନି କରିନ, ସବୁ ସକାଲେ କରା ଚାଲିଛେ। ଆଉ ଯେ ରାତିରେ ତାପରେ ଏଇଟା ଘର ଭିତରେ ନିକେ ବେଲୁନ୍ ଫୁଗୁଛନ୍ ନା, ବାହାରେ ବର୍ଷା ଲାଗି ନି ଫାଟିଯିବା ବୋଲିକିନା ଏଇଟା ଘର ଭିତରେ ସେ ପିଲାମାନେ ଆସିକିନା ତାଙ୍କର ବେଲୁନ୍ ଫୁକୁଛନ୍। ସବୁ ହେନ ବେଲୁନ୍ ବନେଇ ସାରିଲା ପରେ ନେବେ ଆରୁ ଲଗେଇଦେବେ ସେନ ଷ୍ଟେଜ୍ରେ। ତାପରେ ଏଥର ନିକେ ଦେଖୁନ୍, ଏଇଟା ସବୁ ପନିପରିବା ତ କଟାକୁଟି ଚାଲାନ, ରନ୍ଧା ଆମେ ରେଡ଼ି କରିଦେଲେ ସେମାନେ ରାନ୍ଧବେ ତାଙ୍କର। କାରଣ ଆମର ଡେକୋରେସନ୍ କେନ୍ତା କମ୍ପ୍ଲିଟ୍ ହେଲାନ, ଦେଖମା ଯୋଉ କେନ୍ତା ହେଇଛେ ଯେ। ଦେଖୁନ୍, ଏଇଟା ଆମର ରାସ୍ତା ଯେନ୍ଟା ବନିଛେ ଏଇଟା। ତାପରେ ଆମର ଡେକୋରେସନ୍ କେନ୍ତା ହେଇଛେ, ଚାଲୁନ୍ ଦେଖମା ଏବେକା କେନ୍ତା କାଣା ହେଇଛେ। ବହୁତ ମଜା କନୁ, ମସ୍ତ ଲାଗଲା ବହୁତ। ଦେଖୁନ୍, ଡେକୋରେସନ୍ କମ୍ପ୍ଲିଟ୍ ହେଇଗଲା ସବୁ। ଏଇଟା ଆମର ଗୁଡ଼ିଆର ଫାର୍ଷ୍ଟ ବାର୍ଥଡେ ଏଇଟା। ତାଙ୍କର କେକ୍ ଦେଖୁନ୍, ଏଇଟା 1 ଇୟର କେକ୍ ଏଇଟା। ତାପରେ ଏବେକା ବନ୍ଦାବନ୍ଦି ଷ୍ଟାର୍ଟ ହେଲା। ଆମର ଶାଶୁ ମା ଫାର୍ଷ୍ଟ ଷ୍ଟାର୍ଟିଂ କଲେ ବନ୍ଦାବାରଟା। ସେ ପହିଲା ବନ୍ଦଉଛନ୍, ସେ ବନ୍ଦେଇ ସାରିଲା ପରେ ଯାହା ଯେମିତି ଭାବେ। ତାପରେ ଦେଖୁନ୍, କେନ୍ତା ଆମର ଗୁଡ଼ିଆ ଚୁପ୍ ପଡ଼ି ବସିଛନ୍, ନି କାନ୍ଦବାର। ଡ୍ରେସ୍ ଲାଗି ଅବଶ୍ୟ ପୁରା ବିରକ୍ତ ହେଇଯାଇଥିଲେ ନା, ଫିର୍ ବି ନି କାନ୍ଦବାର, କେନ୍ତା ଚୁପ୍ ପଡ଼ିଛନ୍ ଦେଖୁନ୍। ତାପରେ ଏଇଟା ଚାଲଲା, ଆମର ଷ୍ଟାର୍ଟ ହେଲା ବନ୍ଦାବୁନ୍ଦି। ବନ୍ଦାବୁନ୍ଦି ଥିଲେ ଶାଶୁ ମା କରବେ, ତାକର ପରେ ଏଟା ମୁଇଁ ତାପରେ ବନ୍ଦାମି, ମୁଇଁ ବନ୍ଦାବା ଷ୍ଟାର୍ଟ କରମି। ଦେଖୁନ୍, ଟିକେ କାନ୍ଦବା ଷ୍ଟାର୍ଟ କରିଦେଇଥିଲେ ନ ଡ୍ରେସ୍ ଲାଗି ବିରକ୍ତ ହେଇକିନା। କାନ୍ଦୁଛନ୍, ଫିର୍ ବି ପିନ୍ଧୁଛନ୍, ନାଇଁ ବସେ ବୋଲୁଥିଲି ହେନ। ହେଲା, ତାପରେ ଏବେକା ମୋର୍ ବନ୍ଦାବା ଷ୍ଟାର୍ଟ କରମି ଏଇଟା। ମୁଇଁ ଆଉ ଜିଜି, ମୁଁ ତାକର କାକା ଘରେ ବନ୍ଦାମୁ। ଦେଖୁନ୍ କେନ୍ତା ବନ୍ଦଉଛେଁ ଯେ, ଦେଖୁନ୍ ଟିକେ। ଏଟା ପହିଲା ସିନ୍ଦୁର ନାଇଁ ଦେଖୁଥିଲେ ଇଆଡ଼େ ଯେ, ଜବରଦସ୍ତ ଫଟୋ କରୁଥିଲେ, ସିଆଡ଼େ ଦେଖୁଥିଲେ ଖାଲି ଫଟୋ ହବାର୍ ଲାଗି। ଫଟୋ ବେଲେ ପୁରା ଏକ୍ସପର୍ଟ, ଦେଖିଦେବେ ନ ହେଇକି ସେଲଫି ନେମା ବେଲେ ଦେଖିଦେବେ। ସେଲଫି ବେଲେ ବହୁତ, ସେଲଫି କୁଇନ୍। ଦେଖୁନ୍, ଏଇଟା ଆମେ ବନ୍ଦାବା ଷ୍ଟାର୍ଟ କନି। ତାପରେ ସେ ମୁଇଁ ସେ ରୂପାର ଗୁଟେ ସେ ତାଙ୍କର ହାତେ ପିନ୍ଧାବାର୍ ଲାଗି ବଲା ଟାଇପ୍ର ସେ ମୋତିର ନେଇ ଦେଇଥିଲି ଯେ, ସେ ଅଲରେଡ଼ି ସକାଲେ ପିନ୍ଧେଇ ଦେଇଥିଲି ନ। ଏଇଟା ଯେନ୍ ମାଲି ନେଇଥିଲି, ସେଟା ପିନ୍ଧେଇଛି। ଏଟା ଫଟୋ କର୍ମା ବୋଲି ଇଆଡ଼େ ଦେଖ ବୋଲି ଦେଖୁଛୁ ଏଇଟା। ତାପରେ ସେ ତାଙ୍କର କାକା ଗୋଟେ ଗିଫ୍ଟ ଆଣିଥିଲେ, ସେ ଗିଫ୍ଟ ଦେଇଦେଲେ। ତାପରେ ଯେ ଦୁଇ ଲୋକ ଏଇଟା ଫଟୋ ହେନୁ। ତାପରେ ସେମାନେ କ୍ୟାମେରା ବାଲେ ଗଲେ, ଚାରି ଲୋକର ଫଟୋ କର୍ମା ବୋଇଲେ ନାନୀ, ମୁଇଁ, ଦାଦା ଆଉ ଯେ ଏମାନଙ୍କର ଫଟୋ ହଉଥିନୁ। ଏଇଟା ଫଟୋ ଫୁଟା ହେନୁ ସେନ ବହୁତେ। ତାପରେ ଆମର୍ ନଚା ଷ୍ଟାର୍ଟ ହେଲା। ଖାନା ପିନା ବି ନି ହେଇଥି ତାଲି। ନାଚ ଷ୍ଟାର୍ଟ। ଦେଖୁନ୍ ରେ, ଚାଲୁନ୍ ଆସୁନ୍, କେତେ ମଜା ମସ୍ତି କରୁଛୁଁ, ଦେଖିଲେ ଆପଣ ଜାନିପାରବେ। ଏଇଠି ଚାଲିଛେ ଆମର୍ ଫଟୋ। ଟିକେ ମୁଇଁ ନିଜେ ସୁଟିଂ ନି କରିଥି, ଅଲଗା ଜଣକେ କ୍ୟାମେରା ଧରିଛେ, ସେମାନେ ଉଲ୍ଟା କରିଦେଇଛନ୍, ଟିକେ ସୁଟିଂ ଠିକରେ ହେଇନି। ଗିଫ୍ଟ ଲାଗି ଦେଖୁନ୍, ଗିଫ୍ଟ ଧରା ଲାଗି କେତେ ଖୁସି ଯେ ଆଡ଼େ ସାଡ଼େ ଦେଖୁ ବି ନି ଥେ ଆରୁ। ଚାଲୁନ୍ ଦେଖମା କେନ୍ତା ନଚା ଡେଗା ହେଇଛେ ଯେ। ଷ୍ଟାର୍ଟ ହେଇଗଲା ଆମର୍ ନଚା ଡେଗା। ଆମର୍ ନଚା ଡେଗା। ନଚ ଦେଖା ସରଲା। ତାପରେ ଦେଖୁନ୍ ଆମର କାଣା କାଣା ହେଇଥିଲା ଯେ, ଭାତ୍, ପୁଟଲ୍ ରସା, ମିକ୍ସ ଭେଜ୍, ଡାଲି, ତାପରେ ଆମର ଦହି ବୁନ୍ଦି ଆଉ ଖିରି ହେଇଥିଲା। ଦେଖୁନ୍ କେତେ ହେଇଥିଲା, ବହୁତ ଟେଷ୍ଟି ବି ହେଇଥିଲା, ଭଲ୍ ରାନ୍ଧିଥିଲେ। ଯେନ୍ ମାନେ ବି ମୋର୍ ଚ୍ୟାନେଲ୍କେ ନୂଆ ଆଇଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଯେ thank you ଏତେ ଭିଡ଼ିଓ ଦେଖିଥିବା। Thanks for watching my video.